ନମସ୍କାର କିଷାନ ଭାଇମାନେ, ମିଷ୍ଟର ତୁଫାନ ବ୍ଲଗରେ ସ୍ୱାଗତ ଅଛେ। ତ ଆମେ ଏନ୍ତା ଜଣେ ଚାଷୀ ଭାଇ ସାଙ୍ଗେ ଆଜି ଅଛୁଁ, ଯେନ୍ କି ବହୁତ ହି ବଢ଼ିଆ ବଏଲର ଫାର୍ମିଂ କରୁଛନ୍ ଆର୍ ବହୁତ ଦିନୁ ବଏଲର ଫାର୍ମିଂ କରୁଛନ୍। ଆଉ କେବେ ଠାରୁ କରୁଛନ୍, କେନ୍ତା କରୁଛନ୍, ଡିଟେଲ୍ସ ଆମର୍ ଭାଇ ଏକା କହେବେ। ତ ଭାଇ, ଆପଣଙ୍କର ନାଁ, ଗାଁ, ଆଡ୍ରେସ ଟିକେ କହେବେ ସବୁ। ମୋର୍ ନାଁ ହେଲା ଛବିଲାଲ ଅହିର। ଆମର୍ ଗାଁ ହେଲା ସାହାଜେଟ ଅହିରପଡ଼ା, କୁମନା ବ୍ଲକ, ଜଳଗଡ଼ ଜିପି, ନୂଆପଡ଼ା ଡିଷ୍ଟ୍ରିକ୍ଟ। ତ ଆପଣ ଯେନ୍ ଇ ଆପଣ ଫାର୍ମିଂ ଯେବେ, ଆପଣ ତ ବହୁତ ଦିନୁ ଫାର୍ମିଂ ଷ୍ଟାର୍ଟ କରୁଛନ୍। ହଁ ସାର୍। ତ ଆପଣ ଯେନ୍ ଫାର୍ମିଂ ଷ୍ଟାର୍ଟ କରୁଛନ୍, ଷ୍ଟାର୍ଟିଂ କେନ୍ତା ଶୁରୁଆତ କଲେ ଇଟାର ଆକ୍ଚୁଆଲି ହେବେଲେ ଆପଣ? ସେବେଲେ ହେନ୍ତି ତ ଆମର୍ ନୂଆପଡ଼ା ଡିଷ୍ଟ୍ରିକ୍ଟରେ କେନ୍ସି ଜାଗାରେ ଗୁଟେ ନି ଥିଲା, ଖାଲି ମାତ୍ର ଥିଲା ନୂଆପଡ଼ାରେ, ଦିୱାଙ୍ଗରର ଗୁଟେ ଫାର୍ମିଂ ଏକା ଥିଲା। ହଁ। ଆଉ ଚୈତନ୍ୟ ମାଝୀର ସାହାଜେଟ ଅହିରପଡ଼ାରେ ଥିଲା। ହଁ। ହେଟାକେ ମୁଇଁ ଯାଇକରି ଦେଖିଥିଲି, ଦେଖିକରି ସବୁକେ ଟିକେ ମନ୍କେ ବଢ଼ାଇଲି ଆରୁ ହେ ହିସାବେ ଯାହା କରବାର୍ କଥା ମୋର୍ ହିସାବେ ହେଟା ଆସିକରି ମୁଇଁ ନିଜେ ଚାଷବାସ ଆରମ୍ଭ କଲି ଆର୍ କାଁ। ଏଇଟା ଆପଣ କଲେ ଯେ କିଛି ଆପଣଙ୍କୁ ଗଭର୍ଣ୍ଣମେଣ୍ଟ ସବସିଡି ଏନ୍ତି? ନାଇଁ, କିଛି ନାଇଁ। ଏ ପର୍ଯ୍ୟନ୍ତ ଗଭର୍ଣ୍ଣମେଣ୍ଟ ସବସିଡି? ନାଇଁ, ନାଇଁ ମିଲବାର୍ ଆଜ୍ଞା। ଆରୁ ହେ ମୁଇଁ ନି ବି ଧାଁବାର୍। ହଁ। ଆଉ ଧାଁବାର୍ ଲାଗି ଗଲେ ଓଡ଼ିଶାର ଯେନ୍ ଗଭର୍ଣ୍ଣମେଣ୍ଟ ଅଛେ, ଚାଷୀକେ କିନ୍ଦ୍ରାସି, ସହି ଉଚିତ ହିସାବେ ନିଷ୍ପତ୍ତି ନି ନିଏ, ଆଉ ନିଷ୍ପତ୍ତି ଦେବାର୍ ଲାଗି ସେ ଏଗ୍ରି ନି ହେ। ହଁ, ହଁ। ତ ଇ ଯେନ୍ ଆପଣ ଇଛନ୍ ଯେ ଇଟାର ପ୍ରୋସେସ କାଁଟା ରହେସି, ଡେଲି ୱେଜେସ୍ ପ୍ରୋସେସ କାଣା ରହେସି? ଆପଣ ଇଟା ଦାନା ଦେବାରୁ ନେଇକିନା ଏଣ୍ଡିଂ? ବେଲେ ଦେଖୁନ୍ ଆଜ୍ଞା, ହଁ। ଇଟା ଗୁଟେ ଛୁଆକେ ପାଲଲା ଭଲିଆ ପାଲବାରଟା। ଛୋଟ୍ ଚିଆଁକେ ଆଉଛେ, ଛୋଟ୍ ଚିଆଁକେ ଆମେ ତାକେ ହେ ହିସାବେ ଯେନ୍ତା ପିଲା ଛୁଆକେ ମେଡିସିନ୍ ଯେନ୍ତା ଦେସନ୍, ହେନ୍ତି ମେଡିସିନ୍ ଦ୍ୱାରାରେ ସେ ହେସି। ଆଉ ଦାନା ବି ଅଛେ, ତାର୍ ଖାଇବାର୍ ଯେନ୍ ପ୍ରସ୍ତୁତି ବନିଛେ, କମ୍ପାନୀରୁ ଆଏସି ଦାନା, ହେଟାକେ ହେ ହିସାବେ ଆମେ ଦେସୁଁ ତାକେ। ଆଉ ହେ ହିସାବେ ହେ 15-20 ଦିନ ଗଲା ପରେ ଫ୍ରି ଷ୍ଟାର୍ଟର ଚାଲସି 20-22 ଦିନ। ତାର୍ ପରେ ଷ୍ଟାର୍ଟର 2 ନମ୍ବର ଦାନା, ଆଉ 3 ନମ୍ବର ଦାନା ହେଲା ଫିନିସର ହେଲା। ସେ ବେଲେ ଦେଖ, ଚାଷୀ ଉପରେ ରହେଲା, ତମେ ଯେନ୍ ହିସାବେ ଭଲ୍ କରି ଦେଖବ, ଥଣ୍ଡା କେନ୍ତା ଅଛେ, ଫେର୍ ଭୁଇଁ କେନ୍ତା ଅଛେ, ଆଉ ଫେର୍ ସେ ଭିତରେ ଭୁସା କୁଣା କେନ୍ତା ଅଛେ, ଦାନା ପାନି କେନ୍ତା ଅଛେ, ସବୁ ମେଜରମେଣ୍ଟକେ ଦେଖିକରି ଫେର୍ ଯେନ୍ ହିସାବେ ଚିଆଁକେ ରଖବାର୍ କଥା, ହେ ହିସାବେ ସେ ଜାଗା ମାନେ କେନ୍ତା ବନିଛେ, ହେ ସବୁ ପ୍ରୋସେସିଂ ବେଶୀ ଅଛେ ଆଜ୍ଞା ଭିତରେ। ହଏ। ତ ଆପଣ କେତେ ଦିନର ଚିଆଁ ଆନସନ୍ ଇଟା? କେତେ ଦିନ ରହିଛନ୍? ନାଇଁ ନା, ସାଙ୍ଗେ ସାଙ୍ଗେ କମ୍ପାନୀ ଚିଆଁ ଫୁଟେଇ ଦେସି ଅଣ୍ଡାରୁ, ହଁ। ଆଉ ସିଧା ଏଥି ପହଞ୍ଚେଇ ଦେସି। ହଁ, ଆସଲା ବେଲେ ଆପଣ ହେଟାକେ ରଖବାର୍ ଲାଗି କେନ୍ ହିସାବେ କରସନ୍? କମ୍ ଛୋଟ ଛୋଟ ଜାଗାରେ? ହଁ, ବେଲେ ଗ୍ରେଡିଂ ହିସାବେ। ହଁ, ଏନ୍ତା ଗୋଲ ଗୋଲ, ହଁ। ନାଇଁ ତ ଚୌକୋନା। ସେ ଦାନା ଛୋଟ ଆସି କେଁ କେନ୍ତା? ପହଲା ଷ୍ଟାର୍ଟିଂରେ ଦାନା କେନ୍ତା? ହଁ, ବେଲେ ଛୋଟିଆ ଛୋଟିଆ ଅଛେ ଆର୍ କାଁ, ଯେନ୍ତା ପିସାନ ଯେନ୍ତା ରହେସି, ହଁ। ସୁଜି, ହଁ, ହଁ, ହେ ଟାଇପର। ଆପଣ ରଖସନ୍। ଆରୁ ଏଠି ୱାଟର ଯେନ୍ଟା ଅଛନ୍, ୱାଟର ଫିଲ୍ଟରିଂ କରିକିନା ଦେସନ୍ କି କେନ୍ତା ନର୍ମାଲ ୱାଟର? ନାଇଁ ଆଜ୍ଞା, ହେଟା ପାଏନ୍ ଆମେ ଯେନ୍ ହେ ଜାଗା ଜାଗା ଯେନ୍ ବୁଲୁଛନ୍, ହଁ। ହେତାର୍ ମାନେ ଲଗେ ବୋର୍ ଯେନ୍ କୁଡ଼େଇଛୁଁ, ହେଥି ଚେକ୍ କରେଇଛୁଁ। ହଁ। ଚେକ୍ କରି କରି ହେ ବଏଲା ଯେ ପାଏନ୍ ଭଲ୍ ଅଛେ। ହଁ। ଯେନ୍ଟା ସେ କହେସି, ହଁ। ହେ ମେଡିସିନ୍ ତାକେ ମଗେଇ ଦେଲେ, ସେ ଆନି ଦେଲେ, ହେ ହିସାବେ ଆମେ ପକେଇ ଦେସୁଁ। ଆଜ୍ ପତେ ଆମକେ କିଛି ଅସୁବିଧା ନାଇଁ ନା। ଆରୁ ଖରା ମାସେ ଅଧିକ ହିଟିଂ ହେସି, ସେ ଟାଇମରେ ବି ଆପଣ ଚାଷ କରସନ୍, ସେ ଟାଇମରେ କାଣା ବ୍ୟବସ୍ଥା କରସନ୍? ବ୍ୟବସ୍ଥା ଅଛେ ଆଜ୍ଞା, ହେ ଉପରେ ଫିଲ୍ଟର ମାନେ ଲାଗିଛେ, ପାଏନ୍ ଫିଲ୍ଟର ମାନେ। ହେ ଅଟୋମେଟିକ ସେ ତାର୍ ମାନେ ଏକ ବେରାତିକେ ଫିକୁଥିବା। ପାଏନ୍ ସ୍ପ୍ରେ? ହଁ, ସ୍ପ୍ରେ। ଆଉ ସେଥିନୁ ଗଲି କରି ଆସବା, ସାଇଡ୍କେ ପର୍ଦା ଥିବା, ହଁ। ହେ ପର୍ଦା ଭିତରେ ଓଦା ହେବା, ଓଦା ହେଲେ ଇଆଡୁ ସିଆଡୁ ଯେନ୍ ପବନ ଆନା ଜାନା କଲେ, ହେ ଭିତରେ ଫେର୍ ପଙ୍ଖା ବି ଚାଲୁଥିବା। ହଁ, ହଁ। ଆର୍ ଅଧିକ ଥଣ୍ଡା ମାସେ କେନ୍ତା କରସନ୍, ଯେତେବେଲେ ଅଧିକ ଥଣ୍ଡା ପଡ଼ି? ଅଧିକା ହେଲା ବେଲେ ତାକେ ଇହେ ଲଗାବାଟା ହାଲୋଜିନ୍। ହାଲୋଜିନ୍। ହାଲୋଜିନ୍ ବଲବ ଲଗେଇ ଦେସନ୍, ଯଦ୍ୱାରା ଟିକେ ହିଟିଂ ହେସି। ହଁ, ଲାଇଟ୍ ଲାଗି ଖାଲି ବଲ୍ବ ଥିବା, ହଁ। ଜାଗା ଜାଗାରେ, ଆଉ ଜାଗା ଜାଗାରେ ହାଲୋଜିନ୍ ଲାଗବା। ଆରୁ ଏଥିରେ ଯେନ୍ ଆପଣଙ୍କର ଆରୁ ସମସ୍ୟା କାଣା ରହେସି ସାର୍? ସମସ୍ୟା ନାନା ପ୍ରକାର ଅଛେ, ହେଟାକେ ତାର୍ ମାନେ ଡେଲି ଦେଖୁଥିବାଟା, ସେମାନେ କେନ୍ ହିସାବେ ଖାଉଛନ୍, କେନ୍ ହିସାବେ ହଗୁଛନ୍, କେନ୍ ହିସାବେ ସେମାନେ ବଢ଼ୁଛନ୍, ସବ୍ ଜିନିଷ୍। ହଁ। ମତଲବ ୱେଟ୍, ଅଧିକ ୱେଟ୍, ଜଲଦି ଆମକେ ୱେଟ୍ ଗ୍ରୋ କରବାର ଅଛେ, ସେ ହିସାବେ କେନ୍ତା? ବେଲେ ବେଶୀ ସାନୁ ୱେଟ୍ ଆସଲେ ବି ତ ମର୍ଟାଲିଟି ହେସି ଆଜ୍ଞା। ଓହୋ, ଅଧିକ ସ୍ପିଡ୍ ମେଟ୍ ଆସଲେ ମର୍ଟାଲିଟି ବଢ଼ି ଯାସି। ଟାର୍ଗେଟ ହିସାବେ ୱେଟ୍ ହେତେଲ୍ ଆସଲେ ମର୍ଟାଲିଟି ନି ହେ। ହଁ। ଆଉ ଟାର୍ଗେଟରୁ ତମେ ଗୁଟେ କଥା ଧରୁନ୍, ଆମର 40 ଦିନେ ତାର ମାନେ 2 କିଲୋ କି 2200 ଗ୍ରାମ। ହଁ। ତାକେ ଆମେ 2500, 2400 କରବାର୍ ଲାଗି ଆମେ ଭାବମୁ ଆର୍ କରମୁ। ହଁ। ବେଲେ ସେ କେତେକ୍ ବେଲେ କାଁଟା ହେବା ଯେ ହେଟାକେ କିଛି କହି ନି ହେ। କାଏଁଥି ଲାଗି? ଆମେ 1 କିଲୋ ଖାଇବାର୍ ଜାଗାରେ ଆମେ 1.5 କିଲୋ ଖାଇମା ବେଲେ କେନ୍ତା ଲାଗ୍ବା? ଉଠି ନି ପାରୁ କି ବସି ନି ପାରୁ କି ବାନ୍ତି କରି ନି ପାରୁ କି ହଗି ନି ପାରୁ କି ଭାଗି ନି ପାରୁ ଭଲିଆ। ହଏ, ହଏ। ହେନ୍ତି ସେମନକର୍ ବି। ହଁ। ଦାନା ଏନ୍ତି ସ୍ୱାଦିଷ୍ଟରେ ବନେଇଛେ କମ୍ପାନୀ ଯେ ସବୁ ଟେଷ୍ଟ ଅଛେ, ଖାଇଦେସନ୍। ହଁ। ଆଉ ଖାଇକରି ପାଏନ୍ ପିଇଦେବେ, ଆରୁ ଥଣ୍ଟିକେ ତଲେ ରଖଲା ଭଲିଆ ଶୁଇଦେବେ ଯେ ଶୁଇଦେବେ। ହଁ, ହଁ। ଯେ ଆପଣଙ୍କର ଲାଇଫରେ କେବେ ହେନ୍ତି ସିଚୁଏସନ୍ ଆସିଛେ ଯେନ୍ଟା କି ଆପଣ ବହୁତ ପରେଶାନୀ ସାମ୍ନା କରବାକେ ପଡ଼ିଛେ? ପଡ଼ିଛେ, ନାନା ଥର ପଡ଼ିଛେ। ହଁ, ସେ ଟାଇମରେ ଆପଣ କେନ୍ତା ନିଜକେ ମତଲବ, ନିଜକେ ବେଲେ ଆମେ ତ ନିଜେ ଜାନି ପକଉଁ କି ନି, ଇଟା ତାର ମାନେ ଯେ 2-4 ଦିନର ପହଲାରୁ ଗ୍ରୋଥ ଆସଲା, ଏନ୍ତା ହଉଛେ। ହଁ। ହେଇକରି ବୋଲିକରି ନିଜେ ଜାନି ଦେସୁଁ। ସେ ଯେ ବେଲେ ଥରେ ଆରେ ହେଟାକେ ଆମେ କାଁ କରସୁଁ? ହଁ, ଶୁନନ୍। ହଁ। ହେଟାକେ ଆମେ କାଁ କରସୁଁ? ତାକେ ଯଦି ଆମେ ସନ୍ଧ୍ୟା ଯେନ୍ତା 9-8 ବାଜଲା ବେଲେ ରାଏତ୍ ଯାକ ଉଠେଇ ଦେସୁଁ ଦାନାକେ। ହଁ, ହଁ। ହଏ। ରାଏତ୍ ଯାକ ଏକ ତ ସେମାନେ ଖାଇ ବି ନି ପାରନ୍, କି ବୁଲି ନି ପାରନ୍, କି ବସି ନି ପାରନ୍। ହଁ, ହଁ। ହେତାନୁ ଦାନାକେ ଉଠେଇ ଦେସୁଁ ଆରୁ ଦିନ ଯାକ ଉତରେଇ ଦେସୁଁ। ହଁ। ଆଉ ଯଦି ଖରା କରୁଥିବା ବେଲେ, ଖରା ଟାଇମରେ ଯେନ୍ତା ଖରା ଦେଲା, ଗୁଟେ କଥା ଧର, ଆମର 11 ବଜାନୁ ଖରା ହେଲା ବେଲେ ଆମେ 3 ବଜା ପତେ ଉଠେଇ ଦେମୁ, ନି ଦଉନା ଦାନା। ହଁ, ହଁ। ବେଲେ ହେଥି ହେ ଭିତରେ ଯେନ୍ ତାକର ବଢ଼ବାର୍ କେପାସିଟି ଅଛେ, ହେଥି ତାକର ଯେନ୍ ହିସାବେ ଆମେ 40 ଦିନରେ ହେବାର୍ କଥା 2 କିଲୋ, ହେ ତାର୍ ମାନେ 40-42 ଦିନରେ 2 କିଲୋ ହେବା। ହେଥି ମରବାର୍ କେପାସିଟି ଯେନ୍ ବେଶୀ ରହେସି, ହେ ନି ମରେ ନା। ନି ମରେ ନା। ହଁ, ମର୍ଟାଲିଟିଟା। ମର୍ଟାଲିଟି କମି ଯାଏସି। କମି ଯାଏସି। ଆର୍ ଇନର୍ ଆକ୍ଚୁଆଲି ମର୍ଟାଲିଟିକେ ଧ୍ୟାନ ଦେବାଟା ଏକା ଆମକେ ଜରୁରୀ। ନାଇଁ, ହେଟା ସବୁ ଚାଷୀ ବିଚାରଧାରା ନାଇଁ ନା, ଆର୍ ଭାବି ନି ପାରନ୍। ହଁ। କେନ୍ ହିସାବେ ହେମାନେ ବଲବେ ଯେ ଡକ୍ଟର ଏନ୍ତି ହେଉଛେ, ସେନ୍ତି ସଲାହ କରବେ। ଡକ୍ଟର ଆସବା, କାଁ କରବା? ଖାନାକେ ଦେଖବା। ହଁ। ବେଶୀ ଖାଇଦେଲା ହୋ, ଦାନା ଉଠେଇ ଦେବ, ନାଇଁ ତ ଦାନା ଦୁଇ ଥର ଦେବ ବଲବେ। ହଁ, ହଁ। ହେଟା ନିଜର ଦିମାଗ ଉପରେ ବି ଖେଲବାର ପଡ଼ସି। ଦୁଇ ଥର ଯଦି ଦାନା ଦେବ, ହଁ, ହେ ଟାଇମକେ ଏକା ବର୍ବାଦ କରବ। କରବ। ଲେବର ତମର ଗୁଟେ କଥା ଧରନ୍, ହେ ବିଚରା ଟାଇମ ନି ଥିବା, ହଏ, ନାଇଁ ତ ଫେର୍ ନିଜେ ତମେ କରବ। ହଏ। ଇହାଦେ ଦାନା ତମେ ସକାଲେ ଦେବ 9 ବଜାରୁ। ହଏ। କଥା ଧର 12 ବଜା ପତେ, 12 ବଜା ସରଲା 3 ବଜା ପତେ। 3 ବଜା ପତେ। ସରିଗଲା ହେ ବେଲେ ତ ହେ ଭଲ୍ ହେ। ଆଉ ଯଦି ତମେ 12 ବଜା ସରଲା ଆର୍ 3 ବଜା ଦାନା ସରଲା ବେଲେ ତ ସନ୍ଧ୍ୟା ଥି ଆର୍ ଦେବ ନା। ହଏ, ହଏ। ଯେ ହେଟା ଲାଗି ହେ ହିସାବେ ତାକେ ସୂତ୍ର ବନେଇକରି ସବୁ ଲୋକ୍ ହେଟା ଭାବବାର୍ ଆରୁ କରବାର୍, ଚାଷୀର୍ ବେଶୀ ଧାରଣା ହିସାବେ କାମ କରବାର୍ ପଡ଼ସି। ହଁ, ହଁ। ଇଟା ଆମର୍ 0ରୁ କେତେ ଦିନ ଭିତରେ ମିନିମମ୍ ହେଇଯାସି କହିଲେ ଆପଣ, 41ରୁ 42 ଦିନ ଭିତରେ? ଆମର୍ ଠିକ୍ ହିସାବେ ଚାଷ୍ କରବାର୍ ଲାଗି ଗଲେ ହେ 38ରୁ 40 ଦିନ ଭିତରେ ହେଇଯାଏସି 2 କିଲୋ 2100 ଗ୍ରାମ। 2 କିଲୋ 2100 ଗ୍ରାମ। 2100 ଗ୍ରାମ। 1 କେଜି ହେବାର୍ ଲାଗି କେତେ ଦିନ ଲାଗିଯାଏସି? 1 କିଲୋ ହେବାର୍ ଲାଗି ହେ 20ରୁ 19 ଦିନ। 20ରୁ 19 ଦିନ ଭିତରେ 1 କେଜି ହେଇଯାଏସି। ଆଉ ଯେତେବେଲେ ଏଥିରେ ଯେତେବେଲେ ଆପଣ ଛୁଆମାନେ ଥିସି ତ ବହୁତ ସାବଧାନ ହେଇକିନା କାରବାର କରବାର୍ ପଡୁଥିବା। ହେଟା ତ ସାବଧାନର କଥା ଏ ଆଜ୍ଞା, ହେଟା ଚିଆଁକେ ଦେଖୁନ୍ ନୁ। ଆର୍ କାଁ କଥା ମୁଇଁ ହେମି, ହେ ଚିଆଁ ତ ଚିଆଁ ଏ। ପିଲା ଫୁଟାସନ୍, ହେ ପିଲା ଫୁଟାଲା ପରେ ହେ ମା କେନ୍ତା ଯତନ କରସି, ସେ ଜାନବା। ଆପଣଙ୍କର ଇଟା କେତେଟା ଫାର୍ମ ଅଛେ ଇନୁ? ମୋରଟା ତିନ୍ ଲକ୍ ଅଛେ ଆଜ୍ଞା। ତିନଟା ଫାର୍ମ ଅଛେ? ହଏ, ହଏ, ହଏ। ଏ ତିନଟା ଫାର୍ମ କେତେ କେପାସିଟି ହେବା ଗୁଟେ ଗୁଟେ ଫାର୍ମ? ମୋରଟା ଟୋଟାଲ କେପାସିଟି 18,000ର ଅଛେ ଆଜ୍ଞା। 18,000 ଅଛେ। ହଏ, ହଏ, ହଏ। ତ ଆପଣ ଇଛାନ୍ ଗୁଟେ ଫାର୍ମରେ ଚିଆଁ ଅଛେ? ହଏ, ବେଲେ ଆମେ ତ ଲୋନ୍ ଫୋନ୍ କିଛି ନି ଆଜ୍ଞା, କେତେ ଧାଇଁ ଦେଖବ, କରି ଦେଖବ, ହେ ଅଫିସର ପାତି, ଆମର ଇଲେକର ଯେନ୍ ଅଫିସର ପାତି ଅଛନ୍, କାଗଜ ପତର ହଁ କରିଦେମୁ, କରିଦେମୁ, ଆଜ୍ ଯିବ, କାଏଲ୍ ଯିବ, କେଭେ ବି ସକ୍ସେସ୍ ନାଇଁ ନା, ସବୁ ଝୁଟ୍ ଲବାରୀର କଥା ଏ, ଧାଁତେଲ୍ ଯିବ, କିଛି ମତଲବ ନାଇଁ ନା। ଅଫିସର ପାତି ଧ୍ୟାନ ନି ଦିଅନ୍, ପଇସାର ଚକ୍କରରେ ରହେସନ୍। ଆଉ ଫାଇନାନ୍ସ କାଁ କରବ, ଫାଇନାନ୍ସ ନି କରି କରି ନିଜର ଯେନ୍ଟା ଉଧାର ବଡ଼ି, ଲାଗ ବଡ଼ି, ଇଆଡ଼େ ସିଆଡ଼େ କରି କରି କରବାରଟା। ହଁ, କରୁଛୁଁ ଆର୍ କରାଉଛୁଁ, ଚଲୁଛୁଁ। ହଁ। ଆଉ ଏଠି ଆକ୍ଚୁଆଲି ଯେନ୍ ଏସି ଫାର୍ମିଂରେ ଯେନ୍ଟା କି ଗ୍ରୋଥ ରେଟ୍ ଟିକେ ଅଧିକ ରହେସି କେନ୍ତା? ହଁ, ସେଥି ବି ଦେଖ, ସେଥି ବି ମତଲବ ଅଛେ। ହଁ। ଏସିଟା କେଁ ହେସି, ଯଦି ଖରା ହେଲା, ହଁ, ଟେମ୍ପରେଚର ଅଛେ। ହଁ, ଟେମ୍ପରେଚର। ହଁ, ଆଉ ଥଣ୍ଡା ହେଲା, ହଁ, ବେଲେ ତାର୍ ଟେମ୍ପରେଚର ଅଛେ। ଅଛେ। ଅଟୋମେଟିକ୍। ଅଟୋମେଟିକ୍ ଅଛେ। ହଁ, ଆଉ ଇଟା ନନ୍ ଅଟୋମେଟିକ୍ ହେ। ଯେ ସେଥି ଆର୍ ଇଥି କିଛି ଅନ୍ତର୍ ନି ଥେ। ନି ଥେ। ଚାଷ୍ ତାର୍ ମାନେ କରବାର୍ ଉପରେ ଏକା ନିର୍ଭର ହେ। ହେତ୍କି ଗୁଟେ କେ ଯେ, ହେଥି ତାର୍ ମାନେ ଖରା ବେଶୀ ହେଲା, ଏସି ଅଛେ ବେଲେ, ତାର୍ ମାନେ ଆମର୍ ଇ ଫାର୍ମିଂରେ ଟିକେ କଷ୍ଟଦାୟକ ହେ। ହଁ। କେନ୍ଥି ଲାଗି? ଖରା ହଉଥିବା ଯଦି ଲାଇନ୍ ଫାଇନ୍ ନେଇ ହେ, ବେଲେ ହେଟା କଷ୍ଟଦାୟକ ହେ। ହଁ। କରୁଥିମାରୁ ଫିଲ୍ଟର ଚାଲୁଥିବା, ପାଏନ୍ ଭରସାରେ ଫିଲ୍ଟର ଚାଲସି। ଚାଲସି। ଯଦି ଲାଇନ୍ ନି ହେଲା ବେଲେ ଅସୁବିଧା। ହଁ। ଆଉ ସେମାନେ କାଁ କରସନ୍, ହଁ, ଜେନେରେଟର ଫେନେରେଟର ସୁବିଧା ଅଛେ, ହଁ, ଯେ ସେ ହିସାବେ ସେମାନେ କରି ପକାସନ୍। କରି ପକାସନ୍। ହଁ। ଲେ, ରଖି ଦେ ନା। ତ ଇ ଏସି ଫାର୍ମରେ ଗ୍ରୋଥ ରେଟ୍, ମତଲବ ଏସି ଫାର୍ମରେ ତ ଗ୍ରୋଥ ରେଟ୍ ରହେସି ଏଟା। ହଁ। ଯେ ଇଥି ଯେନ୍ ଥଣ୍ଡା ମାସେ ଅଧିକ ଗ୍ରୋଥ ରେଟ୍ ରହେସି କି ଗରମ ମାସେ ଅଧିକ ଗ୍ରୋଥ ରେଟ୍ ରହେସି? ତାହାଲେ ଥଣ୍ଡା ମାସେ ରହେସି ଆଜ୍ଞା। ଥଣ୍ଡା ମାସେ ଗ୍ରୋଥ ରେଟ୍ ଅଧିକ ରହେସି। ଆରୁ ଆପଣ ତ ସବୁ ଡିଟେଲ୍ସ ଟିକେ କହେଲେ, ଆଉ ମେଡିସିନ ପତର ଗୁଟେ ଚାଷୀ, ନର୍ମାଲ ଗୁଟେ ଚାଷୀ କଲା ବେଲେ କେନ୍ତା ହିସାବେ ମେଡିସିନ ପତର ଆନବା, ସେ ତ କିଛି ନି ଜାନେ, କାଣା କରବାର କଥା ତାକେ, ନୂଆ ଚାଷୀକେ କାଣା କରବାର କଥା, ଯଦ୍ୱାରା ସେ ପ୍ରୋବ୍ଲେମରେ ନି ପଡ଼ବାର କଥା? ହଁ, ସେଟା ଡକ୍ଟର ମାନେ ଅଛନ୍ ଆଜ୍ଞା, ଡକ୍ଟର ପାଖେ ଯାଇକରି ବସିକରି ସଲାହ ନେଇକରି ହେଟା ଟ୍ରେନିଂ ଟିକେ ନେବାର କଥା। ହଁ, ପଚରାଇଲେ ହେ ସବୁ ବିଶେଷ କିଛି ସବୁ ଜିନିଷକେ ଗୁଟେ ଗୁଟେ କହତେଲ୍ ଯିବ ଡକ୍ଟର ପାଖେ ବେଲେ, ହେ ଡକ୍ଟର ସଲାହ ଦେସି, ସେ ଡକ୍ଟର ହିସାବେ ସେଟାକେ ୟୁଜ୍ କଲେ ସବୁ ଜିନିଷଟା ସମାଧାନ ମିଲି ଯାଏସି। ଇନକମ୍ କେନ୍ ହିସାବେ ରହେସି ବିଶେଷ? ଇନକମ୍ ଦେଖୁନ୍ ଆଜ୍ଞା, ଇ କୁକୁଡ଼ା ଚାଷୀରେ କହି ନି ପାରନ୍। ହଁ। ଟାଇମ୍ ପଲେ ହାତରୁ ବି ଯାଏସି ଆଉ ଟାଇମ୍ ପଲେ ଦୁଇ ପଇସା ମିଲି ବି ଯାଏସି। ହେନ୍ତା କିଛି ନାଇଁ ନା। ନାଇଁ ନା। ତ ଠିକ୍ ଅଛେ, ଆର୍ ଗୁଟେ କଥା ମୁଇଁ କହେମି, ଆପଣକେ ଯଦି ସରକାର ସହାୟତା ଦିଏ ବେଲେ ଆପଣ ଏସି ଫାର୍ମିଂ କରବାର୍ ଲାଗି ଚାହେବେ କେଁ? ହଁ ସାର୍। ହଁ, ଆପଣଙ୍କ ଏସି ଫାର୍ମିଂ କରବାର୍ ଲାଗି ଇଣ୍ଟରେଷ୍ଟ ଅଛେ? ହଁ। ସେ ବିଷୟରେ ଟିକେ କାଣା କହେବେ କହୁନ୍? ବେଲେ ସରକାର ଯଦି ସୁଯୋଗ ଦଉଛେ, ଆମେ ତ ଏନ୍ତି ବି କରତେ ଲାଗୁଛୁଁ, ଯାହା ବି ହଉ, ହଁ, ଯଦି ସୁଯୋଗ ମିଲୁଛେ, ହଁ, ବେଲେ ସୁଯୋଗକେ ଆମେ ନିଜେ ତାକେ କରି କରି ସରକାରର ଯେନ୍ କାଏମ ଅଛେ, ହେଟାକେ ଇଏ କରମୁ। ହଁ। ତ ଇ ଆପଣ ଫାର୍ମିଂରେ ଏବେ ବି ବଢ଼ିଆ ରୋଜଗାର କରୁଛନ୍? ହଁ, ଚାଲୁଛେ ଆଜ୍ଞା। ହଁ, ହେ କଥା ତ କହୁଛେଁ। ତ ଭାଇ ଆମର ଇଛନ୍ କହେଲେ ଫାର୍ମିଂ ବିଷୟନେ, ତ ଆପଣଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗଲା, ନିଶ୍ଚୟ ମିଷ୍ଟର ତୁଫାନ ବ୍ଲଗକେ ଲାଇକ୍ ଆଉ ସବସ୍କ୍ରାଇବ୍ କରବେ। ଆର୍ ଆମର ଇ ଭାଇକେ ବି ବହୁତ, ତାକେ ବି ଧନ୍ୟବାଦ, ଯଦ୍ୱାରା ଇନଫରମେସନ ଦେଲେ। ଆର୍ ନେକ୍ସଟ ଫାର୍ମ ଆପଣଙ୍କୁ ଫେର୍ ଦେଖାମୁ ବହୁତ ସପ୍ତାହେ ଭିତରେ। ଧନ୍ୟବାଦ। ତ ଆମର ଇ ଭାଇ ଆର୍ ଗୁଟେ କଥା କହବାକେ ଆପଣଙ୍କୁ ଭୁଲି ଯାଇଛେଁ, ଇ ଭାଇ ମାନଙ୍କର ଆମର ଯେନ୍ଟା କି ହାରଭେଷ୍ଟିଂ ମେସିନ୍, ଯେନ୍ଟା କି ଧାନ କଟା ମେସିନ୍ ଅଛେ ଆମର କୋମନା ବ୍ଲକ ଏରିଆ ନେ, ଯେନ୍ଟା କି ତୋରବୋଡ଼, ବଞ୍ଜାରୀ, କୁରୁମପୁରୀ ଭିତରେ ଆପଣ ଯେତ୍କି ବି ଏରିଆ ଅଛେ ପାଖାପାଖି ଲୋକ୍ ମାନେ ଆପଣ ସମ୍ପର୍କ କରି ପାରବେ। ଆର୍ ଧାନ କଟା ମେସିନ୍ ଇ ଭାଇ ନିକିନେ ଆପଣଙ୍କର ଧାନ କାଟିଦେବା। ଆପଣ ନିଶ୍ଚୟ ସମ୍ପର୍କ କରିବେ, ତାଙ୍କ ସମ୍ପର୍କ ନମ୍ବର ଆମେ ଇ ସ୍କ୍ରିନରେ ଦେଇ ଦେଇଛୁଁ, ଯଦ୍ୱାରା ଆପଣ ନିଶ୍ଚୟ ଭାଇକେ ସମ୍ପର୍କ କରବେ। ଧାନ କଟାଇ ମେସିନ୍ ହେ, ଆର୍ ବିଚରା ଚାଷୀ ମାନଙ୍କର ଲାଗି ଧାନ କଟା ମେସିନ୍ ଆନିକିନା ବି ବହୁତ ଜଲଦି, ଯେନ୍ତା କି ପିଆନ ବର୍ଷାରେ ବି ଧାନ ମାନେ ବର୍ଷା ହେଇଗଲେ ଲୋକ୍ ମାନେ, ଚାଷୀ ମାନେ ନୁକସାନ ହେଇଯାସନ୍। ସେତାର ଲାଗି ଆମର ଭାଇ ଆମର ଭାବଲେ କି ଧାନ କଟା ମେସିନରେ ଯେନ୍ତା କି ଲୋକ୍ ମାନଙ୍କର ନୁକସାନ ଟିକେ ନି ହେ, କାରଣ ବର୍ଷା ହେଇଗଲେ ବି ତୁରନ୍ତ କାଟ, ତୁରନ୍ତ ଘରେ ଭରି ଲୋକ୍ ମାନେ ଡାଲି ପାରୁଛନ୍। ରଖି ପାରୁଛନ୍। ରଖି ପାରୁଛନ୍। ଯଦ୍ୱାରା ଆମର କିସାନକେ ଟିକେ ସେଫ୍ଟି ରହୁଛେ ଆର୍ କିସାନକେ ଘାଟା ହେବାର ଚାନ୍ସ ନି ରହବାର। ସେ ହିସାବେ ଭାଇ ଭାବିକିନା ମେସିନ୍ ଆନଲେ ଆର୍ ଆମର ଏରିଆରେ ଚାଲୁଛେ। ତ ଯେନ୍ ଭାଇ ମାନକେ ଦରକାର ନିଶ୍ଚୟ ସମ୍ପର୍କ କରବେ। ଇ ମୋବାଇଲ ନମ୍ବର ଆପଣଙ୍କୁ ଯେନ୍ ସ୍କ୍ରିନରେ ଶୋ ହେଉଛେ ଦେଖି ପାରୁଥିବେ। ତ ଧନ୍ୟବାଦ ଭାଇ ମାନେ, ଆପଣ ନିଶ୍ଚୟ ସମ୍ପର୍କ କରବାକେ ନି ଭୁଲବେ। ଧନ୍ୟବାଦ। ଧନ୍ୟବାଦ।